ଆସୁନ୍, ଆଜି ବନାମା ଆମେ ଓଡ଼ିଶା ଫେମସ୍ ଭେଣ୍ଡି ଆମ୍ବିଲ୍ ଖଟା। ସ୍ପେସିଆଲି ଖରା ମାସେ ଇଟା ପ୍ରାୟ ସମସ୍ତଙ୍କର୍ ଘରେ ହିଁ ବନା ଯାଏସି। ତ ଆଜି ମୁଇଁ ଗୁଟେ ଅଲଗା ପ୍ରକାରେ ଏତାକେ ଶିଖାମି, ଚାଲୁନ୍। ଜୟ ମା ସମଲେଇ, ମୁଇଁ ପ୍ରତିମା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ କୁକିଂ ଚ୍ୟାନେଲରେ। ତ ଚାଲୁନ୍, ମୁଇଁ କାଣା କାଣା ନେଇଛେଁ ଯେ ରେସିପି ଲାଗି ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, ଏଟା ସବୁ ନେଇଛେଁ। ଭେଣ୍ଡି ଖଟା ଏ ନା, ସେଥିର୍ ଲାଗି ଆମ୍ବୁଲ୍ କି ବାକି ସବଜି ଯାହାକି ମୂଲା, କାକେର୍, ବେଗନ୍, କୁନ୍ଦୁରୁ ଇସବୁ ନାଇଁ ନେଇ ମୁଇଁ। ଏତାକେ ଖାଲି ମୁଇଁ ଭେଣ୍ଡି, ମାଖନ୍, ଟମାଟୋ ସାଙ୍ଗେ ବନାମି। ଆଉ କଡି ଟିକେ ଖାଲି ଇତାର୍ ସାଙ୍ଗେ ମୁଇଁ ଦେଇଦେମି। ତ ଚାଲୁନ୍, ଆମେ ଯେନ୍ ମସଲା ନେଇଛୁଁ, ଏତାକେ ବାଟିଦେମା ପହେଲା। ଏଥିରେ ନେଇଛେଁ ସୁରଷୋ, ଲେସୁନ୍। ଦେଖୁନ୍, ମସଲା ରେଡି ହେଇଗଲା। ନେକ୍ସଟ ଚାଉଲ୍ ଯେନ୍ ନେଇଥିଲି, ସେ ଅରୁଆ ଚାଉଲ୍‌କେ ବୁତୁରେଇ କରି ସେଟା ବାଟିଦେଲି। ତାପରେ ଯେନ୍ ବେସନ୍ ନେଇଥିଲି, ବେସନ୍‌କେ ଏଟା ମିଲେଇ ଦେଇକରି ଏତାକେ ପେଷ୍ଟଟେ ବନେଇଦେମା ସବଜିରେ ପକାବାର୍ ଲାଗି ଆମର୍ ଖଟାରେ। ତ ଦେଖୁନ୍, ପେଷ୍ଟଟା ବି ରେଡି ହେଇଯାଉଛେ। ବେସନ୍‌କେ ଏନ୍ତା ପକେଇଦେବେ ଆଉ ବନେଇଦେବେ। ନେକ୍ସଟ ଭେଣ୍ଡି ଆମେ କାଟୁଛୁଁ। ଭେଣ୍ଡି ଦେଖୁନ୍, ଗୁଟେ ସାଇଜରେ ହିଁ ଏଟା ସବୁ କାଟମା ଏନ୍ତା। ଦେଖୁନ୍, ମୁଇଁ ଯେନ୍ତା କାଟୁଛେଁ ଏନ୍ତା ଟେରଚା ଟେରଚା କରି ଏନ୍ତା କାଟବେ, ସୁନ୍ଦର ଦିଶସି ବି ଦେଖବାର୍ ଲାଗି। ସବୁ ଭେଣ୍ଡିକେ ସେମ୍ ସାଇଜରେ ଆମେ କାଟିଦେମା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ନା? ନେକ୍ସଟ ମାଖନ୍ ଯେନ୍ ଅଛେ, ମାଖନ୍‌କେ ଛିଲକା ନାଇଁ ଛଡ଼ାବେ, ତାର୍ ଛାଲିକେ ଏନ୍ତା ହିଁ କାଟିଦେମା। ଏଟା ବି ସବୁ ଗୁଟେ ସାଇଜରେ କାଟିଦେମା। ଏଟା ସବୁ ଧୁଇ କରି ମୁଇଁ ରଖିଥିଲି। ଆଉ ଏତାକେ ଏଟା କାଟୁଛେଁ। ନେକ୍ସଟ ଟମାଟୋକେ କାଟିଦେମା। ମୁଇଁ ଦୁଇଟା ଟମାଟୋ ନେଇଛେଁ, ମୋର୍ କଡି ଟିକେ ବେଶୀ ଖଟା ଅଛେ ତ, ତାର୍ ଲାଗି ଟମାଟୋ ଦୁଇଟା ନେଇଛେଁ। ଆପଣ ଚାହିଁଲେ ତିନିଟା ବି ନେଇପାରବେ। ଏଟା ପାନି ବସେଇ ଦେଇକରି ମାଖନ୍‌କେ ଏନ୍ତା ଗରମ ପାନିରେ ପକେଇଦେମା, ନୁନ୍ ଟିକେ ଦେଇଦେମା ଆଉ ଏତାକେ ଢାକିଦେମା। ଏଟା 2 ମିନିଟ୍, 2-4 ମିନିଟ୍ ଗଲା, ଏତାକେ କାଢ଼ି କରି ଫେର୍ ସିଝଲାନ କେଁ ଗୁଟେ ଛୁରୀରେ ଦେଖି ଦେଖମା, ସିଝିଗଲାନ ଇଏ, ଏତାକେ କାଢ଼ିଦେମା। ନେକ୍ସଟ କଢ଼େଇ ବସେଇକରି ଏଥିରେ ରିଫାଇନ୍ ତେଲ୍ 2 ଚାମଚ ଦେଇଦେମା। ଦେଖୁନ୍, ଏଥିରେ ତାପରେ ତେଲ୍ ଗରମ ହେଲା ପରେ ଆମର୍ ଭେଣ୍ଡି ଯେନ୍ କାଟିକରି ରଖିଥିନା, ତାହାକେ ଭାଜିଦେମା। ଇଆଡ଼େ କଡିକେ ବି ଟିକେ ଠେସିଦେମା ହେମଦସ୍ତାରେ, ଠେସି ଦେଲେ ଟିକେ ଭଲ୍ ଲାଗ୍ସି ପକାଲେ, ଠେସି ଦେଇକରି ଟିକେ। ତାପରେ ନେକ୍ସଟ ଭେଣ୍ଡି ଭଜା ହେଇଗଲା, ଏତାକେ କାଢ଼ିଦେମା ଗୁଟେ ଜାଗାରେ। ଦେଖୁନ୍, କାଢ଼ିଦେଲି। ତାପରେ ଯେନ୍ କଢ଼େଇ ବସିଛେ, କଢ଼େଇର ତେଲରେ ଯେନ୍ ମସଲା ଆମେ ବାଟିଥିଲା, ସେ ମସଲାକେ ପକେଇଦେମା ସବୁ। ସୋରଷ ବେସର ଆମର ଯେନ୍ ବନେଇଥିଲା, ସୋରଷ ବେସରକେ ପକେଇଦେମା। ତାପରେ ହଲ୍ଦି ପାଉଡର ଟିକେ ତାର ଉପରେ ଦେଇଦେମା, ଦେଖୁନ୍। ତାପରେ ନେକ୍ସଟ ଚିଲି ପାଉଡର, ଯେନ୍ କାଶ୍ମୀରୀ ଚିଲି ନେଇଛୁ, କାଶ୍ମୀରୀ ଚିଲି ଟିକେ ପକେଇଦେମା, ଏତାକେ ଘାଣ୍ଟିଦେମା। ତାପରେ ଟମାଟୋ ଯେନ୍ କାଟି ରଖିଥିଲା, ତାହାକେ ପକେଇଦେମା ତାର ଉପରେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ନା? ଟମାଟୋ କାଟି ପକେଇଦେଲା। ତାପରେ ନେକ୍ସଟ ନୁନ୍ ଟିକେ ଦେଇଦେମା, ତାର ଯେତିକି ଦରକାର ହେତି ନୁନ୍ ଦେମା, ବେଶୀ ଦେଲେ ନୁନିଆ ଲାଗିଯିବା। ତ ତାପରେ ନେକ୍ସଟ ମାଖନ୍‌ର ଯେନ୍ ରଖିଥିଲି ମୁଇଁ ପାନିଟା ନି ଫିକି, ଏ ପାନିକେ ଏଥିରେ ପକେଇଦେଲି। ପାନିଟା ୟୁଜ୍‌ରେ ହିଁ ଆଏସି, ଫିକିବେ ନି ମାଖନ୍‌ର ଏଟା ପାନିଟା, ସିଝାଲା ପାନି। ତ ଟମାଟୋ ଆମର ଦେଖୁନ୍ ସିଝିଗଲାନ, ଏଟାକେ ଘାଣ୍ଟି ଦେମା ଗୋଟେ ଏଥିରେ, ଧୁଆ ଗୋଟିରେ। ଘାଣ୍ଟି ଦେଇକରି ଏଟା ହେଇଗଲା ଆମର୍। ତାପରେ ଯେନ୍ ସେଟା ଆମର୍ ପେଷ୍ଟ ବନେଇଥିନା ଚାଉଲ୍ ବଟା ଆଉ ବେସନ୍‌କେ, ଏତାକେ ଦେଇଦେମା ଏତାରେ ମସଲାରେ, ପାନି ଟିକେ ଦେଇଦେମା। ଏଟା 2 ମିନିଟ୍ ଲାଗି ଏତାକେ ଢାକି କରି ରଖିଦେମା। 2 ମିନିଟ୍ ଗଲା ପରେ ତାହାକେ କାଢ଼ିଦେମା, ନାଇଁ ହେଲେ ବସିଯିବା ଚାଉଲ୍ ବଟାଟା ନା, ତଲେ ଲାଗିଯାଏସି। ତ ହେଇଗଲା ଆମର୍, ଫେଣ ବାହାରି ଗଲାନ ପେପଲ୍ ପେପଲ୍ ଭଲିଆ। ଏଥିରେ ସବୁ ପକେଇଦେମା ଯେନ୍ ସବଜି ନେଇଛୁଁ ଆମେ ଯେ, କଡି, ମାଖନ୍ ଆଉ ଭେଣ୍ଡିକେ। ଦେଖୁନ୍, ତାପରେ ଘାଣ୍ଟି ଦେମା ଏତାକେ। ପାନି ଟିକେ ତାର୍ ଉପରେ ଆଉ ଟିକେ ପାନି ଦେଇଦେମା ଯେତେ ଦରକାର। ଅତି ପାନି ବି ନାଇଁ ଦେବେ କି କମ୍ ବି ନାଇଁ ଦେବେ, ଯେନ୍ତା ଦରକାର ହେତେ ଦେବେ। ଅଧା ଗିଲାସ ଭଲିଆ ମୁଇଁ ଦେଲି ପାନି ଏଥିରେ। ତ ଆମେ ଯେନ୍ ଲେସୁନ୍ ନେଇଛୁଁ, ଶୁଖା ମିର୍ଚା ନେଇଛୁଁ, ଛୁଙ୍କ୍ ଦେବାର୍ ଲାଗି, ପରଜିବାର୍ ଲାଗି, ଲେସୁନ୍‌କେ ଟିକେ ଠେସି ଦେମା ଆମେ ହେମଦସ୍ତାରେ। ଇଆଡ଼େ ଦେଖୁନ୍, ହେଇଗଲାନ ଆମର୍ ଏଟା, ରେଡି ହେଇଗଲାନ। ନେକ୍ସଟ ଇମ୍ପୋର୍ଟାଣ୍ଟ ପଏଣ୍ଟ ଆମର ହେଲା ଛୁଙ୍କ୍ ଦେବାରଟା, ଯେନ୍ଟା କି ପରଜିବାରଟା। ଏଥିରେ ସୋରଷୋ ତେଲ୍ ତ ସିଓର ନେବେ ଆପଣମାନେ। ସୋରଷୋ ତେଲରେ ଛୁଙ୍କ୍ ଦେଲେ ତାର୍ ଗୁଟେ ଟେଷ୍ଟ ଗୁଟେ ଅଲଗା ଲାଗ୍ସି। ତାପରେ ଦେଇଦେମା ଆମେ ଶୁଖା ମିର୍ଚା ଯେନ୍ ରଖିଥିଲା, ଶୁଖା ମିର୍ଚା ତିନିଟା ମୁଇଁ ନେଇଥିଲି ଶୁଖା ମିର୍ଚା। ଲେସୁନ୍ ଯେନ୍ ଛେଚି କରି ନେଇଥିଲି, ଲେସୁନ୍ ବି ପକେଇଦେମା, ପଞ୍ଚ ଫୁଟନ୍‌କେ ପକେଇଦେମା। ଆଉ ତାପରେ ଲେସିଙ୍ଗା ପତର୍ ଯେନ୍ ଆମର୍ ଅଛେ, କଡ଼ି ପତା କହେସୁଁ, କଡ଼ି ପତର୍, ଲେସିଙ୍ଗା ପତର୍, ଯେ ଯାହା କହେସନ୍, ହେଟା ପକେଇଦେମା। ତାପରେ ଆମେ ଯେନ୍ ଆମିଲ୍‌କେ ଆମେ ପକେଇଦେମା, ତାର୍ ଉପରେ ଦେଇଦେମା। ଆଉ ସାଙ୍ଗେ ସାଙ୍ଗେ ତାର୍ ଢକନ୍‌କେ ଢାପିଦେମା, ନାଇହେଲେ ତାର୍ ସ୍ମେଲଟା ବାହାରକେ ପଲେଇ ଯାଏସି। ତ ଦେଖୁନ୍, ରେଡି ହେଇଗଲା ଆମର୍ ଭେଣ୍ଡି ଆମିଲ୍ ଖଟା। ସିଓର ଆପଣମାନେ ବି ଏ ରେସିପିକେ ଟ୍ରାଏ କରବେ। ଇଟା ବହୁତ ହେଲ୍ଦି ଆଉ ଖାଇବାର୍ ଲାଗି ବି ବହୁତ ଟେଷ୍ଟି। ଏଥିରେ ଭରପୁର ମାତ୍ରାରେ ଭିଟାମିନ୍ A, C, K ଆଉ ତାର ସାଙ୍ଗେ B6 vitamin ବି ପାଇବେ। ତ ଆଜିର ଲାଗି ଏତ୍କି, ବାଏ ବାଏ, ଜୟ ମା ସମଲେଇ।